ମୋର୍ ଦୁକାନର ନାଁ ହଉଛେ ପ୍ରିୟଙ୍କା ହ୍ୟାଣ୍ଡଲୁମ୍। ମୋର୍ ଆଡ୍ରେସ୍ ହଉଛେ ସମ୍ବଲପୁର ବଡ଼ ବଜାର, କୁଷ୍ଟାପଡ଼ା। ମୋର୍ ମୋବାଇଲ୍ ନମ୍ବର ସାମନାରେ ଶୋ ହଉଥିବା। ଦେଖୁନ୍, ଯାହାକେ ବି ଦରକାର, କଣ୍ଟାକ୍ଟ କରବେ ମୋବାଇଲ୍ ନମ୍ବରରେ। ଆଜି ଦେଖାମା 850 ଟଙ୍କାରୁ ନେଇକରି 2000 ଟଙ୍କା ତକ୍। ଦେଖୁନ୍, ଦେଖୁନ୍, 850 ଟଙ୍କାରୁ ଦେଖୁନ୍, ଇ ତିନ୍ ଥାକ୍ ହଉଛେ ପୁରା 850 ଟଙ୍କା, ପୁରା କଲର୍ ମାନେ ଭରି ରହିଛେ। ଆର୍ ଯେ ବି ନେବେ, ସ୍କ୍ରିନସଟ୍ ମାରିକରି ପଠାବେ, ଯେନ୍ଟା ପଠାବେ, ପଠେଇକରି ଯାହା କଲ୍ କରବେ, ତାପରେ ଆମେ ଦେଖମା, ତାପରେ ଫାଷ୍ଟ ପେମେଣ୍ଟ କରବେ, ତାପରେ ଡିସ୍ପାଚ୍ ହେବା। ଦେଖାମା ଏଛେନ୍ 850 ଟଙ୍କାରୁ ଷ୍ଟାର୍ଟ। ଦେଖୁନ୍, ଏଟା ଡିଜାଇନଟା ହଉଛେ ମାତ୍ର 850 ଟଙ୍କା। ଦେଖୁନ୍, ଏଟା ହଉଛେ 850 ଟଙ୍କା। ଏତାର କଲର୍ ଅପସନ୍ ମାନେ ବହୁତଟେ ଅଛେ, ଦେଖିଦଉନ୍ ପୁରା। 850 ଟଙ୍କାରେ ଭେରାଇଟି ବହୁତଟେ ଅଛେ, ଦେଖୁନ୍। ଏଟା ବି 850 ଟଙ୍କା ପଡୁଛେ, ଦେଖୁନ୍। ଇ ଯେତେ ଦେଖାମି ସବୁ 850 ଟଙ୍କା। ଆର୍ ସବୁଥିରେ ସିପିଂ 70 ଟଙ୍କା ରହେବା। ସବୁଥିରେ ସିପିଂ 70 ଟଙ୍କା ଲାଗ୍ବା। ଅଲ୍ ଇଣ୍ଡିଆ ସିପିଂ ହଉଛେ ମାତ୍ର 70 ଟଙ୍କାରେ। ଦେଖୁନ୍, ଏଟା ବି ରେଡ୍‌ରେ ପିଙ୍କ କଲର୍ କମ୍ବିନେସନ୍, 850 ଟଙ୍କା। ଦେଖୁନ୍, ଏଟା ଗୁଟେ, ଏଟା ତ ଇ କଲର୍‌ଟା ବହୁତ ଡିମାଣ୍ଡ ଅଛି, ଆମେ ଯେତେ ଆନଲେ ବି ପୁରେଇ ନାଇଁ ପାରବାର୍। ଦେଖୁନ୍, 850 ଟଙ୍କା। ଏଟା ଗୁଟେ ଦେଖୁନ୍, ଏଟା ଗୁଟେ ଦେଖୁନ୍, ପିଙ୍କରେ ଗ୍ରେ କମ୍ବିନେସନ୍ ଅଛି, ଏଟା ବି 850 ଟଙ୍କା ଅଛି। ଦେଖୁନ୍, ଏଟା ତାର ପେଣ୍ଟ ଓଢ଼ନି ହେ, ଏଟା ପେଣ୍ଟ ଓଢ଼ନି ସେମ୍ ରହୁଛେ ବୋଲି 850 ଟଙ୍କା। ଯଦି ଓଢ଼ନିଟା ଚେଞ୍ଜ ହେଲେ ରେଟ୍ ବଢ଼ି ଯାସି, 850 ଟଙ୍କା। ଏଟା ବି ଗୁଟେ ଦେଖୁନ୍, 850 ଟଙ୍କା, ଡବଲ୍ ଅଛି ଲାଗୁଛେ। ଆର୍ ସବୁ ସୁଟ୍‌ରେ ଦୁଇ ଦୁଇଟା ତିନି ତିନିଟା ପିସ୍ ରହୁଛେ ସବୁ ଆମର୍। ଦେଖୁନ୍, ଏଟା ବି 850 ଟଙ୍କା, ବ୍ଲୁରେ କମ୍ବିନେସନ୍ ଅଛି, ଆଉ ବହୁତ ସୁନ୍ଦର ଲାଗୁଛେ, ମାତ୍ର 850 ଟଙ୍କା। ଦେଖୁନ୍, ଏକ ସେ ଏକ ଡିଜାଇନର, ଏକ ସେ ଏକ ସୁନ୍ଦର ସୁନ୍ଦର ଡିଜାଇନ ମାନେ ଅଛି 850 ଟଙ୍କାରେ। ଦେଖୁନ୍, ଏଟା ଗୁଟେ ପିଙ୍କରେ ବ୍ଲାକ୍ କମ୍ବିନେସନ୍। ଆମେ ସବୁ ନିଜେ ସେଟ୍ କରୁଛୁଁ, ହେଥିଲାଗି ଏତ୍କି କମ୍ବିନେସନ୍ ପାଇପାରୁଛୁଁ। ଦେଖୁନ୍, ଭେରାଇଟି ତ ବହୁତ ରଖିଛୁଁ। ଦେଖୁନ୍, ଏଛେନ୍ ଆଜି 1300ର ବି ଭିଡ଼ିଓ ମାନେ ଦେଖାମା। ଦେଖୁନ୍, ଏଟା ବି ଅଛି। ଦେଖୁନ୍, 850 ଟଙ୍କାରେ ଏଥର ବହୁତ ଭେରାଇଟି ମଗେଇଛେଁ। ଦେଖୁନ୍, ଡିଜାଇନ ସେମ୍ ରହୁଛେ, କଲର୍ ଅଲଗ୍ ରହୁଛେ। ଦେଖୁନ୍, 850 ଟଙ୍କାରେ ଏଛେନ୍ ଦେଖାମି, ସେମ୍ ଡିଜାଇନ, ଖାଲି ରଙ୍ଗ ଅଲଗ୍ ରହୁଛେ। ଦେଖୁନ୍, ଏଟା ବି 850 ଟଙ୍କା, ସେମ୍ ଡିଜାଇନ, ରଙ୍ଗ ଅଲଗ୍। ଦେଖୁନ୍, ଏଟା ବି ସେମ୍ ଡିଜାଇନ, ରଙ୍ଗ ଅଲଗ୍। ଏଟା ବି ଦେଖୁନ୍, ସେମ୍ ଡିଜାଇନ, ରଙ୍ଗ ଅଲଗ୍। ଦେଖୁନ୍, କେତେଟା କଲର୍ ହେଲାନ। ଏନ୍ତେ କମ୍ବିନେସନ୍ ଆମେ ବହୁତ ସେଟିଂ କରବାର୍‌କେ ଚେଷ୍ଟା ଚାଲିଛେ। ଦେଖୁନ୍, ଦେଖେଇ ଦଉଛେଁ, ଏଟା ବି 850 ଟଙ୍କା। ଗୁଟେ ଗୁଟେ କରି ଦେଖଉଛେଁ, ଦେଖୁନ୍। ଟିକେ ଲେଟ୍ ହେବା ଭିଡ଼ିଓ, କିନ୍ତୁ ପୁରା କମ୍ବିନେସନ୍ ସୁନ୍ଦର ଲାଗ୍‌ବା। ଆର୍ ଯେ ବି ଦେଖୁଛନ୍, ପୁରା ଫୁଲ୍ ଭିଡ଼ିଓ ଦେଖବେ ବେଲେ ଜାନି ପାରବେ ଆମର୍ ଭେରାଇଟି କେତେ ରହୁଛେ। ଦେଖୁନ୍, ଏଟା ବି ଦେଖୁନ୍, ବ୍ଲୁରେ ଅଛେ, ସ୍କାଏ ବ୍ଲୁ କମ୍ବିନେସନ୍। ଏଟା ବି ଦେଖୁନ୍, 850 ଟଙ୍କା। କଲର୍ ମାନେ ପୁରା ଏକ ସେ ଏକ ଡିଜାଇନ କଲର୍ ମାନେ ଆଇଛେ 850 ଟଙ୍କାରେ। ଏଟା ବି ଦେଖୁନ୍, 850 ଟଙ୍କା ଆସୁଛେ, ୟେଲୋରେ ଅଛି କମ୍ବିନେସନ୍, ପୁରା ସୁନ୍ଦର ଲାଗୁଛେ କଲର୍। ଦେଖୁନ୍, 850 ଟଙ୍କା। ଆମେ ପୁରା କ୍ଲିୟର ହିଁ ଦେଖଉଛୁଁ ଭିଡ଼ିଓରେ। ଆଉ ଘାଏ ଫଟୋ ମାଗଲା ବେଲେ ଆମେ ଆଉ ଦେଇ ନାଇଁ ପାରବାର୍। ଆମର୍ ଦୁକାନେ ବି ଏତ୍କି ଭିଡ଼ ରହୁଛେ। ଦେଖୁନ୍, ଏଟା ବି 850 ଟଙ୍କା ପୁରା। ଦେଖୁନ୍, ଆଉ ଟିକେ ପାସ୍‌କୁ କର୍ମା ଭିଡ଼ିଓ, ଯେନ୍ତା ପୁରା କ୍ଲିୟର ଦିଶବା। ଆଉ ଥରେ ଯେ ଯଦି ଫଟୋ ମାଗଲେ ଆମେ ଦେଇ ବି ନାଇଁ ପାରବାର୍। ଦେଖୁନ୍, ପୁରା କ୍ଲିୟର ଦିଶୁଛେ ଭିଡ଼ିଓ। ଦେଖୁନ୍, ଏଟା ବି 850 ଟଙ୍କା। ଏତାର ବି ଦୁଇ ତିନିଟା କଲର୍ ରହୁଛେ, ଅଛେ ଭିତରେ ଭିତରେ ଦେଖାମା। 850 ଟଙ୍କାରେ ଭିଡ଼ିଓରେ ବହୁତ ଭେରାଇଟି ରଖୁଛୁଁ। ଦେଖୁନ୍, ଏଟା ବି 850 ଟଙ୍କା। ଦେଖୁନ୍, ଦେଖୁନ୍, 850 ଟଙ୍କା। ଡିଜାଇନ ପୁରା ସୁନ୍ଦର ସୁନ୍ଦର ରହୁଛେ, ଡିଫରେଣ୍ଟ ଡିଫରେଣ୍ଟ ଡିଜାଇନରେ 850 ଟଙ୍କାରେ କର୍ମା। ଦେଖୁନ୍, ଏଟା ବି 850 ଟଙ୍କା। ବ୍ଲାକ୍‌ରେ ଗ୍ରେ କମ୍ବିନେସନ୍ ପୁରା ସୁନ୍ଦର କରିକି ରଖା ହେଇଛେ। ଦେଖୁନ୍, 850। ଦେଖୁନ୍, ଏଟା ବି 850 ଟଙ୍କା ପଡୁଛେ। ଦେଖୁନ୍ ଡିଜାଇନ, ଏତାର ପୁରା ଡିଫରେଣ୍ଟ ଡିଫରେଣ୍ଟ କଲର୍ ମାନେ ରହୁଛେ ସବୁ। ଦେଖୁନ୍, 850 ଟଙ୍କା। ଏଟା ବି ଦେଖୁନ୍, 850 ଟଙ୍କା। ଦେଖୁନ୍, ଏଟା ବି 850 ଟଙ୍କା। ଦେଖୁନ୍, ଏକ ସେ ଏକ କଲର୍ ଡିଜାଇନ୍ ମାନେ ରଖିଛୁଁ 850 ଟଙ୍କାରେ। କଲର୍ ମାନେ ଅଲଗ୍ ଅଲଗ୍ ରହୁଛେ, ଡିଜାଇନ୍ ଏକା ରହୁଛେ, କଲର୍ ଅଲଗ୍ ଅଲଗ୍ ରହୁଛେ। ଦେଖୁନ୍, ଏଟା ବି 850 ଟଙ୍କା। ଏଛେନ୍ ଯେନ୍ ଦେଖେଇଥିଲି କଲର୍ ମାନେ ଏତାରେ, ଏତାର ବି ଦେଖୁନ୍, ଏତାର ବି ଦୁଇ ତିନିଟା କଲର୍ ଅଛେ, ଦେଖେଇ ଦଉଛେଁ। ଏ ସବୁ 850 ଟଙ୍କା ହଉଛେ। ଆର୍ ସବୁଥିରେ ଏକ୍ସଟ୍ରା ସିପିଂ ରହେବା, ମାତ୍ର 70 ଟଙ୍କା ସିପିଂ ଲାଗ୍ବା। ଅଲ୍ ଇଣ୍ଡିଆ ପୋଷ୍ଟ ହଉଛେ। ଦେଖୁନ୍, ଫାଷ୍ଟ ପେମେଣ୍ଟ କଲା ପରେ ଆମେ ପୋଷ୍ଟ କରୁଛୁଁ। ଦେଖୁନ୍, 850 ଟଙ୍କା। ଆର୍ ସବୁ 2.20 ହିଁ ରହେବା ସାଇଜ୍ କପଡ଼ା। ସବୁ ଡ୍ରେସ୍‌ରେ 2.20 ରହେବା, ଟପ୍ ପୁରା ନାପିକରି କଟା ହଉଛେ। ଦେଖୁନ୍, ଏଟା ବି 850 ଟଙ୍କା। ଦେଖୁନ୍, 850 ଟଙ୍କା। ଏଛେନ୍ 850 ଟଙ୍କା ସରବାର୍‌କେ ଯାଉଛେ। ଫେର୍ ଦେଖାମା 1300ର କମ୍ବିନେସନ୍ ମାନେ। ଦେଖୁନ୍। ଦେଖୁନ୍, ଏଟା ବି 800 ଟଙ୍କା ଅଛେ। ଡିଜାଇନ୍ ପୁରା କମ୍ବିନେସନ୍ ବଢ଼ିଆ ଲାଗୁଛେ। ଦେଖୁନ୍, 800 ଟଙ୍କା ପଡୁଛେ। ଆମେ ଭିଡ଼ିଓ ବି କରି ନାଇଁ ପାରବାର୍, ବହୁତ ମୁସ୍କିଲ୍ ହେଇଛେ ଟାଇମ୍‌ଟା। ଏଛେନ୍ 9:30 ବାଜିଲାନ ରାତି, ଭିଡ଼ିଓ କରୁନୁ। ଦେଖୁନ୍, ଏଟା ବି ଦେଖୁନ୍, 850 ଟଙ୍କା ପଡୁଛେ। ଏକ ସେ ଏକ ଡିଜାଇନ୍ ରହୁଛେ। ଦେଖୁନ୍, ଆଜି ଦେଖାମା 2000 ଟଙ୍କା ତକ୍। ଦେଖୁନ୍, ଏଟା ଗୁଟେ ଅଛେ ଲାଷ୍ଟ 800 ଟଙ୍କା। ଦେଖୁନ୍, 800 ଟଙ୍କାରେ ଆହୁରି ଭେରାଇଟି ବହୁତ ଆସିଛେ କପଡ଼ା। ବାକି ଟିକେ କଟିଂ ଫଟିଂ ହୁଏ, ହେଥିର୍ ଲାଗି ସେଟ୍ କରି ନାଇଁ ପାରବାର୍। ଇ ସବୁ ଦେଖୁନ୍, ସେଟିଂ ହେବାର୍ କେ ଚାଲିଛେ ସବୁ, ସବୁ ସେଟିଂ ଅଛେ। ଦେଖୁନ୍, ଇ ସବୁ 1900ର 2000 ଟଙ୍କା ସେଟ୍ ସବୁ କାମ ଚାଲିଛେ। ଆଗକେ ଆହୁରି ବହୁତ ଜୋର ଲମ୍ବା ସେଟିଂ କର୍ମା, ଭେରାଇଟି ବି ବହୁତ ବଢ଼େଇ ଦେମା। 850 ଟଙ୍କା 1300ରେ। ଦେଖୁନ୍, ଏଛେନ୍ ଦେଖାମା, ଏଟା ସବୁ 1300ରେ। ଦେଖୁନ୍, ଏଟା 1300 ଅଛି। ତାର ଦେଖୁନ୍, ଥ୍ରୀ ପିସ୍ ଅଛି, ଗୁଟେ ପିସ୍ ଦେଖେଇ ଦଉଛେଁ। ଏଟା ପ୍ୟାଣ୍ଟ ଅଛି, ଏଟା ଓଢ଼ନି ଅଛି। ଦେଖୁନ୍, 850 ଟଙ୍କା ଗଲା। ଏଟା 1300ରୁ ଆରମ୍ଭ। ଦେଖୁନ୍, ଏଟା ଓଢ଼ନି ଅଛି, ଏଟା ପ୍ୟାଣ୍ଟ ଅଛି, ଏଟା ଡ୍ରେସ୍ ଅଛି। ଏଟା 1300 ଟଙ୍କା ଆସୁଛି। ଏଟା ବି ଦେଖୁନ୍, ଏଟା ଦେଖୁନ୍, କମ୍ବିନେସନ୍ ବହୁତ ସୁନ୍ଦର ଲାଗୁଛି, 1300 ଟଙ୍କା ଆସୁଛି। ଦେଖୁନ୍, ଏଟା ଦେଖୁନ୍, ହ୍ୱାଇଟ୍ ପ୍ୟାଣ୍ଟ, ହ୍ୱାଇଟ୍ ଓଢ଼ନି ଲାଗିଛି, 1300 ଟଙ୍କା। ଜଣେ ଜଣେ ପୁରା ହ୍ୱାଇଟ୍ ଉପରେ ଜେଣ୍ଟଲ୍ ଡିଜାଇନ୍ ଖୋଜୁଛନ୍, ସେଥିଲାଗି ବି ଆମେ ବାହାର କରୁଛୁଁ। ଏକ ସେ ଏକ କମ୍ବିନେସନ୍‌ରେ ଆମେ 1300 ଟଙ୍କାରେ ସେଟ୍ କରୁଛୁଁ। ଦେଖୁନ୍, ଏଟା ଗୁଟେ ହ୍ୱାଇଟ୍‌ରେ ଦେଖୁନ୍, 1300 ଟଙ୍କା ସେଟିଂ, ବହୁତ ସୁନ୍ଦର ଲାଗୁଛେ। 1300 ଟଙ୍କାରେ ଡିଜାଇନ୍ ମାନେ ବହୁତ ଭଲ୍ ଭଲ୍‌ଟା ମାନେ ସେଟିଂ କରି ପାରୁଛୁଁ। ଦେଖୁନ୍, ଏଟା ବି 1300। ଦେଖୁନ୍, ଇ ସବୁ ଥ୍ରୀ ପିସ୍ ହେ, 1300 ଯେତେ ବି ରହୁଛେ। ଏଟା ପ୍ୟାଣ୍ଟ ଅଛି, ଏଟା ଓଢ଼ନି ଅଛି, ଏଟା ଡ୍ରେସ୍ କପଡ଼ା ହେ। ଯେତେ ବି ଦେଖୁଛୁଁ 1300ରେ ସବୁ ଥ୍ରୀ ପିସ୍ ସେଟ୍ ମାନେ। ଦେଖୁନ୍, ସବୁରେ ରେଟ୍ ଲେଖା ହେଇଛେ। ଏଟା ବି ଦେଖୁନ୍, ଗୁଟେ ଥ୍ରୀ ପିସ୍ ହେ, 1300 ଟଙ୍କା। କମ୍ବିନେସନ୍ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଏଟା ବହୁତ ଜଲଦି ଯେ ବି ନେବେ, ଜଲଦି ଅର୍ଡର କରୁନ୍, ଷ୍ଟକ୍ ବହୁତ ଜଲଦି ସରବା। ଦେଖୁନ୍, ଏଟା ଗୁଟେ ଦେଖୁନ୍, 1300ରେ। ଦେଖୁନ୍, କମ୍ବିନେସନ୍ ପୁରା ଏକ ନମ୍ବର ସେଟିଂ କରାହେଇଛେ। ଦେଖୁନ୍, କମ୍ବିନେସନ୍ 1300। ଦେଖୁନ୍, ଯେନ୍ କଲର୍ ପ୍ୟାଣ୍ଟ ରହେବା, ସେ କଲର୍ ଓଢ଼ନି ରହେବା। ଦେଖୁନ୍, ଏଟା ଗୁଟେ 1300 ଆସବା। ଦେଖୁନ୍, ବ୍ଲୁରେ ଆମେ ସବୁ କପଡ଼ାରେ କମ୍ବିନେସନ୍ କରିକି ସେଟିଂ କରିପାରୁଛୁଁ। ଏଥିର୍ଲାଗି କି ଆମର୍ ନିଜର୍ ସେଟିଂ ଏ ବୋଲି ଆମେ ସବୁ କରିପାରୁଛୁଁ। ଆଉ ଆଗକେ ଆହୁରି ବହୁତ ସେଟିଂ କରବା, ବହୁତ ନୂଆ ନୂଆ ଡିଜାଇନ୍ ମାନେ। ଦେଖୁନ୍, ଏଟା ବି ଦେଖୁନ୍, ମେରୁନ୍‌ରେ କରାହେଇଛେ, କଲାରେ ବି କରାହେଇ ପାରବା, ଗ୍ରେରେ ବି କରାହେଇ ପାରବା। ବର୍ତ୍ତମାନ ପ୍ୟାଣ୍ଟ ଓଢ଼ନି ନାଇଁନ। ଏଟା ବି 1300। ଦେଖୁନ୍, ଆମର୍ ସବୁଥିରେ ରେଟ୍ ଲେଖା ହଉଛେ 1300। ଆଉ ଏଟା ଥ୍ରୀ ପିସ୍ ସବୁ। ଦେଖୁନ୍, ଇଟା ପୁତଲି ଡିଜାଇନ ଡ୍ରେସ୍ ହେ, ମାତ୍ର 1500 ଟଙ୍କା। ଦେଖୁନ୍, ଇଟା ଗୁଟେ ଜିନିଷଟେ ଦେଖେଇ ଦଉଛେଁ, ସବୁ ତ ଖୁଲି ନାଇଁ ହୁଏ। ଦେଖୁନ୍, ଯେନ୍ ଡ୍ରେସ୍‌ରେ ପୁତଲି ଥିବା, ସେ ଡ୍ରେସ୍‌ର ଉହ୍ନି ପ୍ୟାଣ୍ଟ ହିଁ ଲାଲ କଲର୍ ଥିଲେ ଲାଲ ଅଛେ, ତାର କମ୍ବିନେସନ୍‌ରେ ପ୍ୟାଣ୍ଟ ଉହ୍ନି ରହେବା। ଆଉ ଯେତେ ବି ଡ୍ରେସ୍ ଦେଖଉଛେଁ, ସବୁ ଏନ୍ତା ରହେବା। ଆଉ ଯେନ୍ଥି ଚକ୍ର ଅଛେ, ଦେଖୁନ୍, ଏଇ ଫୁଲ୍ ଅଛେ, ଝୁଟି ଫୁଲ୍ ଅଛେ, ତାର ଉହ୍ନିରେ ଝୁଟି ଫୁଲ୍ ରହେବା, ହେତ୍କି ଡିଫରେନ୍ସ ହେ। ଯଦି ଉହ୍ନିଟା ଥିବା ଇଟା, ବେଲେ ଉହ୍ନି ଇଟା ରହେବା, ଆଉ ଯେନ୍ଥି ଚକ୍ର ରହେବା, ଝୁଟି ଫୁଲ୍ ରହେବା, ବେଲେ ଝୁଟି ଫୁଲ୍ ରହେବା। ଦେଖୁନ୍ ଇଟା କମ୍ବିନେସନ୍ ଦେଖୁନ୍, ଲାଲ ସାଙ୍ଗେ ବ୍ଲୁ, ମାତ୍ର 1500 ଟଙ୍କା। ଇତାର ପାଖାପାଖି କଲର୍ ବହୁତଟେ ଅଛେ, ଦେଖୁନ୍, ଦେଖେଇ ଦଉଛେଁ। 1500 ଟଙ୍କାରେ ଭେରାଇଟି ବହୁତ ରହେବା। ଦେଖୁନ୍, ଇଟା ଗୁଟେ କଲର୍ ଦେଖୁନ୍। ସବୁକେ ନା ଖୁଲେ, ଗୁଟେ ଉହ୍ନି ଦେଖାଲି ନ। ଇଟା ଗୁଟେ କଲର୍, ଆର୍ ଟିକେ ପାସୁ ଭିଡ଼ିଓ କର୍ମା, ଆହୁରି ଟିକେ ସୁନ୍ଦର ଲାଗ୍ବା। ଦେଖୁନ୍, ପୁରା କ୍ଲିୟର ଭିଡ଼ିଓ ରହେବା। ଦେଖୁନ୍, ଏଥିର୍ଲାଗି ଇଟା ଦେଖୁନ୍, ଥ୍ରୀ ପିସ୍ ଅଛେ, ପ୍ୟାଣ୍ଟ, କଲର୍, ଉହ୍ନି। ଉହ୍ନିରେ, ସବୁ ଉହ୍ନିରେ ଯେନ୍ଟା ଦିହେଁ ରହେବା, ସେ ଫୁଲ୍‌ଟା ରହେବା। 1500 ଏଟା। ଦେଖୁନ୍, ଦେଖୁନ୍, ଇଟା ହାଇସ୍କୁଲ ୟୁନିଫର୍ମ ହେ। ଦେଖୁନ୍, ହାଇସ୍କୁଲ ୟୁନିଫର୍ମ ସବୁ ଆମର ଡବଲ୍ ଡବଲ୍, ତ୍ରିବଲ୍ ତ୍ରିବଲ୍ ପିସ୍। ଦେଖୁନ୍, ଏଟା ପିଙ୍କ କଲର୍‌ରେ, ଦେଖୁନ୍, କମ୍ବିନେସନ୍ ଦେଖୁନ୍। ଏଟା ପ୍ୟାଣ୍ଟ ଉହ୍ନି ଅଛେ, ଏଇ 1500 ଟଙ୍କା ହେବା। ଦେଖୁନ୍, 1500 ଟଙ୍କାରେ ଏଟା ଦେଖୁନ୍, ME school, ଏଟା ହାଇସ୍କୁଲର ୟୁନିଫର୍ମ ହେ। ଦେଖୁନ୍, ଦେଖୁନ୍, 1500ରେ ହେଇ ଉହ୍ନି ପ୍ୟାଣ୍ଟ ମଠା କଲର୍ ହେବା, ମଠା କଲର୍ ଡ୍ରେସ୍ ହେବା, ମେରୁନ୍ ପ୍ୟାଣ୍ଟ ଉହ୍ନି ହେବା, 1500ରେ। ଇ ସବୁ ଡବଲ୍ ଡବଲ୍, ତ୍ରିବଲ୍ ତ୍ରିବଲ୍ ଆମେ ରଖିଛୁଁ, ସେଟିଂ କରିଛୁ। ଜଣେ ଯଦି ଦୁଇ ପିସ୍ ତିନି ପିସ୍ ମାଗମି କହିଲେ ବି ଦେମା। ଦେଖୁନ୍, ଆମର୍ନୁ ସବୁ ପ୍ରକାରର କଲର୍ ମାନେ ଦୁଇ ଦୁଇଟା ତିନି ତିନିଟା ରହୁଛେ। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଝୁଟି ଅଛି ଶାଗୁଆରେ। ଦେଖୁନ୍, କମ୍ବିନେସନ୍ ଦେଖୁନ୍, ଝୁଟି ଫୁଲ୍ ରହେବା ବେଲେ ଫୁଲ୍ ରହେବା ସବୁଥି। ଦେଖୁନ୍, ଦେଖୁନ୍, କେତେ ରଖା ହେଇଛେ, ପୁରା ଏଇ ସବୁ ଗଦା ଗଦା ରଖା ହେଇଛେ। ଦେଖୁନ୍, ୟେଲୋରେ ବ୍ଲୁ କମ୍ବିନେସନ୍ ଦେଖୁନ୍। ମୁଇଁ ଯେନ୍ଟା କହୁଛେଁ ସେମ୍ ସେମ୍ ହିଁ ଅଛେ କଲର୍ କମ୍ବିନେସନ୍, ଖାଲି ଦେଖେଇ ଦଉଛେଁ। ଯେନ୍ କଲର୍‌ର ଫୁଲ୍ ରହେବା, ସେ କଲର୍‌ର ଉହ୍ନି ପ୍ୟାଣ୍ଟ ରହେବା, ଖାଲି ଟିକେ ଟିକେ ଝଲକ୍ ଦେଖେଇ ଦଉଛେଁ। ଦେଖୁନ୍, ଏଟା ସେମ୍ ଅଛେ। ଦେଖୁନ୍, ଏଟା ବି ଦେଖୁନ୍, ସେମ୍ ସେମ୍ ସେଟ୍ ମାନେ ଆମର୍ନୁ ଚାର୍ ପିସ୍ ପାଞ୍ଚ ପିସ୍ ରହୁଛେ, ଫିର୍ ବି ଆମେ ଦେଇ ନାଇଁ ପାରବାର୍। ଦେଖୁନ୍, ଦେଖୁନ୍, ଏଟା ବି ଦେଖୁନ୍, ଦେଖୁନ୍, ସେମ୍ କଲର୍ କମ୍ବିନେସନ୍ ଅଛେ। ଦେଖୁନ୍, ଦେଖୁନ୍, ତିନ୍ ପିସ୍ ଅଛେ ଲାଲଟା, ଲାଲଟା ତିନ୍ ପିସ୍ ଅଛେ। ବ୍ଲୁଟା ଦେଖୁନ୍, ଦେଖେଇ ସାରିଲିନ, ଆହୁରି ଦେଖେଇ ସାରିଲିନ। ଏଇଥି ଦେଖୁନ୍, କି ଟେରାକୋଟାରେ ନେଲେ ଦେଇ ପାରମା, କି ଝୁଟିରେ ନେଲେ ଦେଇ ପାରମା। ଦେଖୁନ୍, ଦେଖୁନ୍, ଏ ସବୁ କଲର୍ କମ୍ବିନେସନ୍ ଏନ୍ତେ ହିଁ ଅଛେ। ଦେଖୁନ୍, କଲର୍ କମ୍ବିନେସନ୍ ଦେଖେଇ ଦଉଛେଁ। ଏଟା ଦେଖୁନ୍, ଟେରାକୋଟାରେ ଅଛେ। ଦେଖୁନ୍, ଏଟା ଟେରାକୋଟାରେ ଅଛେ, ଉହ୍ନି ବି ଟେରାକୋଟା ଥିବା। ଦେଖୁନ୍, ଏଟା ବି ଦେଖୁନ୍, କଲାରେ ଅଛେ। କଲାରେ ବି ତିନ୍ ଚାର୍ ପିସ୍ ଅଛେ, ଦେଖେଇ ଦଉଛେଁ। ଯାହାକି ଯଦି ତିନ୍ ପିସ୍, ଚାର୍ ପିସ୍, ପାଞ୍ଚ ପିସ୍ ଦରକାର ବେଲେ ବି ଦେଇ ପାରମି। ଦେଖୁନ୍, ଯାହାକି ପାଞ୍ଚ ପିସ୍ ଦରକାର ବେଲେ ବି ଦେଇ ପାରମା। ହେତ୍କି ଟେ ଷ୍ଟକ୍ ରଖୁଛୁଁ ଆମେ, ଫିର୍ ବି ଆମେ ପୁରେଇ ନାଇଁ ପାରବାର୍। ଦେଖୁନ୍, ଏଟା ଗୁଟେ ରାଜା କଲର୍‌ଟେ, ପୁରା ସିମ୍ପଲ୍ ଜେଣ୍ଟଲ୍ କଲର୍‌ରେ। ଦେଖୁନ୍, ହ୍ୱାଇଟ୍‌ରେ ବ୍ଲାକ୍ କମ୍ବିନେସନ୍। ଏଟା ବି ଜଣେ ଦୁଇ ପିସ୍ ତିନ୍ ପିସ୍ କହିଲେ ବି ଦେଇ ପାରମା, ଅଛେ ମୋନୁ ଷ୍ଟକ୍। ଦେଖୁନ୍, ଆଗକେ ତ ଆହୁରି ଟିକେ ବହୁତ ସେଟିଂ କରବାକେ ଚେଷ୍ଟା ଚାଲିଛେ। ଦେଖୁନ୍, କମ୍ବିନେସନ୍ ଦେଖୁନ୍, ସବୁଥିରେ ଦୁଇ ଦୁଇଟା ତିନି ତିନିଟା ରହୁଛେ। ଯେ ଯଦି ଅର୍ଡର କରବାକେ ଚାହୁଁଛନ୍, ଦୁଇଟା, ତିନିଟା, ଚାରିଟା ଲେଖା ବି, ପାଞ୍ଚଟା କହିଲେ ବି ଗୁଟେ କଲର୍ ଦେଇ ପାରମା। ବାକି ଟିକେ ଟାଇମ୍ ଦରକାର, ଯଦି ମାଲ୍ ସରି ବି ଯାଇଥିବା ବେଲେ 2-4 ଦିନ ପରେ ଆନିକରି ଦେଇ ପାରମା। ଦେଖୁନ୍, ଦେଖୁନ୍, ଇଟା ରହେଲା ସବୁ 1500ର ସେଟ୍। ଦେଖୁନ୍, ଇ ସବୁ 2000 ଟଙ୍କାର ସେଟ୍ ଏ। ଆଉ ଏକ ସେ ଏକ ସେଟ୍ ଦେଖାମା, ପୁରା ଅଫିସିଆଲି କଲର୍ ମାନେ ଦେଖାମା, ଯାହାକି ହ୍ୱାଇଟ୍ ଦରକାର ବେଲେ ବି ଦେଇ ପାରମା। ଦେଖୁନ୍, ଏଇଟା ହଉଛେ 2000 ଟଙ୍କା ସେଟ୍। ଦେଖୁନ୍, ଏଇଟା ଥ୍ରୀ ପିସ୍ ରହୁଛେ, ୟେଲୋ ପ୍ୟାଣ୍ଟ ରହୁଛେ, ୟେଲୋ ଉହ୍ନି ରହୁଛେ, ମାତ୍ର 2000 ଟଙ୍କା ସେଟ୍। ଦେଖୁନ୍, ଯେ ବି ଯେନ୍ଟା ନେବେ, ଜଲଦି ସ୍କ୍ରିନସଟ୍ ମାରିକି ଦଉନ୍, ଷ୍ଟକ୍‌ଟା ବହୁତ ଜଲଦି ସରି ଯାଉଛେ। ଦେଖୁନ୍ କମ୍ବିନେସନ୍ 2000 ଟଙ୍କାରେ। ଦେଖୁନ୍, ଟେରାକୋଟା ଉହ୍ନି ଅଛି। ଦେଖୁନ୍, ପ୍ୟାଣ୍ଟ ଉହ୍ନି ଦେଖୁନ୍, ଟେରାକୋଟା ଉହ୍ନିରେ ରହୁଛେ, ମାତ୍ର 2000 ଟଙ୍କା ସେଟ୍। ଇଟା ବି ଦେଖୁନ୍। ଇଟା ଇ ସବୁ ଯେତେ ଦେଖୁଛେଁ ମୁଇଁ, ଆମନ ସବୁବେଲେ ଷ୍ଟକ୍ ରହୁଛେ। ଦେଖୁନ୍, କଲର୍ କମ୍ବିନେସନ୍ ଦେଖୁନ୍, ସବୁବେଲେ ଷ୍ଟକ୍ ରହୁଛେ। ଯେ ଯେତେ ବି ମାଗଲେ ଆମେ ଦେଇ ପାରୁଛୁଁ। ଦେଖୁନ୍, ବ୍ଲୁରେ ରେଡ୍ କଲର୍‌ର କମ୍ବିନେସନ୍ ଅଛି। ଦେଖୁନ୍, ପେଟ୍ ଓଢ଼ନି। ଏ ସବୁ 2000 ଟଙ୍କାର ସେଟ୍ ଏ। ଏଇଟା ଗୁଟେ ଦେଖୁନ୍, ନୂଆ ନୂଆ ପୁରା ଡିଜାଇନଟେ ସେଟ୍ କରାହେଇଛି। ଦେଖୁନ୍, ଏଇଟା ଗୁଟେ କଡ଼ି, ଚେନ୍‌ର କଡ଼ି ଡିଜାଇନ ବାଗିର ଲାଗୁଛେ। ଦେଖୁନ୍, ମାତ୍ର 2000 ଟଙ୍କା ସେଟ୍। ଲାଲ ପ୍ୟାଣ୍ଟ, ଲାଲ ଓଢ଼ନି ଆଏବା। ଦେଖୁନ୍, ଏ ସବୁ ଏକ ସେ ଏକ ଡିଜାଇନର ସେଟ୍ ମାନେ କରାହେଇଛି। ଏଇଟା ଗୁଟେ ଦେଖୁନ୍, ହଳଦିଆରେ। ଏଟାର ଡିଜାଇନ ମାନେ ଚେଞ୍ଜ ହଉଛି, କଲର୍ ମାନେ ଚେଞ୍ଜ ହଉଛି। ଦେଖୁନ୍, ଏଟା ବି ହେଇ 2000 ଟଙ୍କା ସେଟ୍। ଦେଖୁନ୍, କଲର୍ ତ ବହୁତ ସେଟିଂ କରବାକେ ପଡୁଛେ ଏଛେନ୍। ଦେଖୁନ୍, କହୁଥିଲି ଏତାର ବି କଲର୍ ଦେଖୁଛେ। ଦେଖୁନ୍, ଦୁଇଟା କଲର୍ ଅଛି। ଦେଖୁନ୍, ଦେଖୁନ୍, ଏଟା ବି 2000 ଟଙ୍କା ସେଟ୍। ଦେଖୁନ୍, ଏକ ସେ ଏକ ଭେରାଇଟି। ମୋର୍ ପାସେ ଯେତେ ଭେରାଇଟି ମିଲବା, ଆପଣ କେନ୍ସି ଜାଗାରେ କେ ଦେଖୁନ୍, ଏତ୍କି ଭେରାଇଟି କେହି ଦେଇ ନାଇଁ ପାରନ୍। କାଏଁ କହିଲେ ଆମେ ନିଜେ ସେଟ୍ କରୁଛୁଁ, ହେତାର୍ ଲାଗି ଏତ୍କି ଭେରାଇଟି, ଏତ୍କି ଉନ୍ନି, ଶହ ଶହ ଉନ୍ନି ରଖୁଛୁଁ, ହେଥିର୍ ଲାଗି ଆମେ ନିଜେ ସେଟିଂ କରିକରି ଦେଇ ପାରୁଛୁଁ। ଦେଖୁନ୍, କମ୍ବିନେସନ୍ ଦେଖୁନ୍, 2000 ଟଙ୍କା ସେଟ୍। ଏଟା ବି ଦେଖୁନ୍, ଗୁଟେ କଲର୍‌ରେ ତିନ୍ ପିସ୍ ଅଛି। ଦେଖୁନ୍, ଜଣକେ ଯଦି 10 ପିସ୍ ବି ଦରକାର ବେଲେ ମୁଇଁ ଦେଇ ପାରମି। ହେତ୍କି ମନୁ ଷ୍ଟକ୍ ରଖୁଛେଁ ମୁଇଁ, କଲର୍ ବି ସେଟିଂ କରି ପାରୁଛୁଁ। ଦେଖୁନ୍, ଗୁଟେ ଡିଜାଇନ, ଗୁଟେ କଲର୍‌ରେ ତିନ୍ ପିସ୍। ଜଣେ ଯଦି ଆଜ୍ଞା 10 ପିସ୍ କହେଲେ ବି ମୁଇଁ ଦେଇ ପାରମି। ଜଣେ 18ଟା ସେଟ୍ ନେଇଥିଲେ ଗୁଟେ କଲର୍‌ରେ, ଦେଇଥିଲି ମୁଇଁ। ଦେଖୁନ୍, ଇତାର ଗୁଟେ ଡିଜାଇନଟେ ଦେଖୁନ୍, ଡିଜାଇନଟା ଦେଖୁନ୍, ମାତ୍ର 2000 ଟଙ୍କା ସେଟ୍। ଦେଖୁନ୍, କଲର୍ କମ୍ବିନେସନ୍ ଦେଖୁନ୍, ପୁରା ୟୁନିକ୍ ଲାଗୁଛେ, ହେଇ 2000 ଟଙ୍କା ସେଟ୍। ଦେଖୁନ୍, ଦେଖୁନ୍, ଇଟା ଗୁଟେ ବାହାରଲାନ। ଦେଖୁନ୍, ଚାରଟା ସେଟ୍ ହେଇ ସାରଲାନ। ଦେଖୁନ୍, ଗୁଟେ ଜାଗାରେ ଗୁଟେ ଡିଜାଇନରେ ଚାରଟା ସେଟ୍। ଜଣେ ଯଦି ଚାହିଁବେ 10 ପିସ୍, 20 ପିସ୍ କହିବେ ବେଲେ ବି ଆମେ ଦେଇ ପାରମା। ଦେଖୁନ୍, ଏଥିଲାଗି ଦେଇ ପାରମା କି ଆମେ ନିଜେ ସେଟ୍ କରୁଛୁଁ ବୋଲି ଦେଇ ପାରମା, ନାହେଲେ। ଇଟା ଦେଖୁନ୍, 2000 ଟଙ୍କା ସେଟ୍। ଦେଖୁନ୍, ଦେଖୁନ୍, ଡିଜାଇନ ଦେଖୁନ୍, ସୁନ୍ଦର ଦେଖୁନ୍, ମାତ୍ର 2000 ଟଙ୍କା ସେଟ୍। ଇଟା ବି ଦେଖୁନ୍, ଗୁଟେ ବହୁତ ସୁନ୍ଦର ଲାଗୁଛେ, ୟୁନିକ୍ ଲାଗୁଛେ ଡିଜାଇନ। ଦେଖୁନ୍, ମାତ୍ର 2000 ଟଙ୍କା ସେଟ୍। ଦେଖୁନ୍, ଇଟା ଗୁଟେ ସୁନ୍ଦର, ଇଟା ଗୁଟେ ବଢ଼ିଆ ଲାଗୁଛେ। ମାତ୍ର 2000 ଟଙ୍କାରେ ଏକ ସେ ଏକ ଡିଜାଇନର ସେଟ୍ ମାନେ ଆମେ ଦେଇ ପାରୁଛୁଁ। ଏ ସବୁ ନିଜର କଲାଟା ମାନେ ସେଟ୍ ମାନେ, ହେଥିଲାଗି ଏତ୍କି ଭେରାଇଟି ରଖିପାରୁଛୁଁ। ଆର୍ ଯେତେ ବି ମୁଇଁ ନିଜେ ସେଟ୍ କରିକି ରଖିଛେଁ, ଦେଖୁନ୍, ସବୁ ଥାନ୍ ଅଛେ ମୋର୍ନୁ, ସବୁ ପ୍ରକାର ଥାନ୍ ଅଛେ, ହେଥିଲାଗି ମୁଇଁ ସେଟ୍ କରିକି ଦେଇ ପାରୁଛେଁ। ଦେଖୁନ୍, ଇଟା ବି 2000 ଟଙ୍କା। ଆର୍ ଭେରାଇଟି ବହୁତ ଅଛେ, ସବୁ ପସିବୁଲ୍ ନାଇଁ ହେଇପାରବାର୍ ଭିଡ଼ିଓ କରିକି ଦେଖାବାର୍ ଲାଗି। ଆମନ୍ ଏତ୍କି ଭେରାଇଟି ରଖୁଛେଁ, ଆପଣ ସାମ୍ନାକେ ଆସ୍ଲେ ଦେଖିପାରବେ ଭେରାଇଟି କେତେ ରହୁଛେ। ଆର୍ ସବୁବେଳେ ନୂଆ ନୂଆ ଦେଖାବାର୍ କେ ଚେଷ୍ଟା କରୁଛୁଁ। ଦେଖୁନ୍, ଇଟା ବି 2000 ଟଙ୍କା ସେଟ୍। ଦେଖୁନ୍, 2000 ଟଙ୍କାରେ ଏକ ସେ ଏକ ଡିଜାଇନର ରଖିଛୁଁ ସେଟ୍ ମାନେ। ଏଇଟା ଗୁଟେ ଦେଖୁନ୍, 2000 ଟଙ୍କାରେ ଡିଜାଇନ ଦେଖୁନ୍, ସୁନ୍ଦର ଲାଗୁଛେ ପୁରା ସେଟ୍‌ଟା। ମାତ୍ର 2000 ଟଙ୍କା ସେଟ୍ ଦେଖୁନ୍। ଆର୍ ସବୁଥିରେ ସିପିଂ ଲାଗୁଛେ 70 ଟଙ୍କା, ଅଲ୍ ଇଣ୍ଡିଆ ପୋଷ୍ଟ ହଉଛେ। ଆର୍ ଯେ ବି ନେବେ ଫାଷ୍ଟ ପେମେଣ୍ଟ କରବେ, ଯେ ବି ନେବେ ଫାଷ୍ଟ ସ୍କ୍ରିନସଟ୍ ମାରିକରି ଆମକୁ ପଠାବେ। ଆମେ ଯଦି ହଁ କହେମୁ, ଅଛେ କହେମୁ, ହେଲେ ଫାଷ୍ଟ ପେମେଣ୍ଟ କରବେ। ଆମର୍ COD system ନାଇଁନ, ଯେ ବି ଫାଷ୍ଟ ପେମେଣ୍ଟ କରବେ, ତାପରେ ଆମେ ଡିସ୍ପାଚ୍ କର୍ମା। ଦେଖୁନ୍, ଇଟା ଗୁଟେ ଲାଷ୍ଟ କଲେକ୍ସନ୍ ଏ 2000 ଟଙ୍କାର। ଯାହାକେ ବି ଦରକାର, ଜଲ୍ଦି ସ୍କ୍ରିନସଟ୍ ମାରିକରି ପଠଉନ୍, ନାହେଲେ ଆମର୍ ଷ୍ଟକ୍‌ଟା ବହୁତ ଜଲ୍ଦି ସରିଯାଉଛେ। ଜୁହାର।